ବହୁ, ଏ ବହୁ, ଶୁନ ତ ମା, ଇଆଡ଼େ ଟିକେ ଆସଲୁ। ମା, ହଁ ମା, କାଁ କହୁଥିଲେ? ହଁ, ଇ ଛୁଆର ଇ ଖେଲନା ମାନେ ସକଲି ସୁକଲା ଦେ ମା, ଇଆଡ଼େ ସିଆଡ଼େ ପଡ଼ିଛେ। କାଁ କରୁଥିଲୁ ଏତେ ବେଲୁ? ମୁଇଁ ତତେ ଡାକୁଛେଁ ଆଉ ଶୁନୁ ନାଇଁ ଥିଲୁ ଯେ। ବାସନ ମାଜୁଥିଲି ମା। କାଣା କହେମି କହୁଥିଲି, ଭୁଲି ଭୁଲା ଗଲି, ଛାଡ଼ ହେ ସବୁକେ। ମୋର୍ ଲାଗି ଯା ଚାହା କପେ ବନେଇ କରି ଆନବୁ। ମତେ ସୁଗର ଅଛେ ମା, ତ ସେ ଅନୁସାରେ ଚାହା ଟିକେ। ଓ ଚାହା, ହଁ, ହଁ, ଆନି ଦଉଛେଁ, ଆନି ଦଉଛେଁ। ଜାନିଛେଁ ମା, ସୁଗର ଅଛେ ଟା, ରହ, ଆନି ଦଉଛେଁ ବନେଇକି। ନାଇଁ, ନାଇଁ, ସୁଗର ଅଛେ କହିଲେ ନା, ଚିନି ନାଇଁ ଦିଏଁ, ଚିନି, ନୁନ୍ ଟିକେ ଦେଇଦେସିଁ ଯେ ଠିକ୍ ହେବା। ହଁ, ଦେ ମା, ଦେ, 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 ଦେ। रुको जरा, सबर करो। ଚାହା ଥି କେ ନୁନ୍ ଦେସି? ଏଟା ଧର୍ ଆଉ ଯା, ନେଇ ଯା।